ୟୁଟ୍ୟୁବ୍ ପ୍ରେମୀ ସବୁ ଦର୍ଶକ ଭାଇ ବହେନ୍ ମାନଙ୍କୁ ମୋର୍ ସାରଳା ଦିବସର ଅବସରରେ ସବକୁ ମୋର୍ ଜୁହାର ଆର୍ ଶୁଭେଚ୍ଛା। ଏଟା ଗୁଟେ ଛୋଟ୍ ଦେଶାତ୍ମବୋଧକ କବିତା। କବିତାକୁ ଭଲ୍ ଲାଗଲେ ସବସ୍କ୍ରାଇବ୍, ଲାଇକ୍ ଆର୍ ସେୟାର କରବାକେ ନାଇଁ ଭୁଲବେ। ଇ ମୋର୍ କୋଶଲି କବିତା ଝରନ୍କେ ଯେନ୍ ମାନେ ନୂଆ ଆଉଛନ୍, ସବସ୍କ୍ରାଇବ୍ କଲେ ମୋର୍ ଉନିଆ ଉନିଆ ନୂଆ ଭିଡ଼ିଓ ମାନେ ଦେଖବାକେ ପାଇବେ। କବିତା। ମେରା ଭାରତ ମହାନ, ଇନେ ବହୁଛେ ଗଙ୍ଗା, ଗୋଦାବରୀ, ନର୍ମଦା, କୃଷ୍ଣା, କାବେରୀ, ଆର୍ ଅଛେ କେତେ ତୀର୍ଥ ଧାମ। ମେରା ଭାରତ ମହାନ। ମେରା ଭାରତ ମହାନ, ଇନେ ବହୁଛେ ଗଙ୍ଗା, ଗୋଦାବରୀ, ନର୍ମଦା, କୃଷ୍ଣା, କାବେରୀ, ଆର୍ ଅଛେ କେତେ ତୀର୍ଥ ଧାମ। ମେରା ଭାରତ ମହାନ। ମହାତ୍ମା ଗାନ୍ଧୀ, ବୀର ସୁରେନ୍ଦ୍ର, ବିର୍ସା ମୁଣ୍ଡା, ହାତେ ଧଇଲେ ଉଠେଇ ଖଣ୍ଡା, ଦେଶକେ କଲେ ସ୍ୱାଧୀନ। ତ୍ରିରଙ୍ଗା ଝଣ୍ଡା ଦେଶେ ଉଡ଼ଲା ଫର୍ ଫର୍ ହଇ, ସେମାନେ କେତେ ସିଆନ। ମେରା ଭାରତ ମହାନ। ମହାତ୍ମା ଗାନ୍ଧୀ, ବୀର ସୁରେନ୍ଦ୍ର, ବିର୍ସା ମୁଣ୍ଡା, ହାତେ ଧଇଲେ ଉଠେଇ ଖଣ୍ଡା, ଦେଶକେ କଲେ ସ୍ୱାଧୀନ। ତ୍ରିରଙ୍ଗା ଝଣ୍ଡା ଦେଶେ ଉଡ଼ଲା ଫର୍ ଫର୍ ହେଇ, ସେମାନେ କେତେ ସିଆନ। ମେରା ଭାରତ ମହାନ। ମାଟି ଲାଗି ଜୀବନ ଦେଲେ, ହସି ହସି କରି ଫାଶୀ ପାଇଲେ, କେତେ ବୀର କେତେ ଯବାନ। ମେରା ଭାରତ ମହାନ। ମାଟି ଲାଗି ଜୀବନ ଦେଲେ, ହସି ହସି କରି ଫାଶୀ ପାଇଲେ, କେତେ ବୀର କେତେ ଯବାନ। ମେରା ଭାରତ ମହାନ। ଖାଇବାକେ ମୁଠେ, ପିନ୍ଧବାକେ ଖଣ୍ଡେ ଦେଇକରି ଆମକୁ ଲାଗି ଦେଶ ଜଗୁଛନ୍, ସେମାନେ ହେଲେ ଜୟ ଯବାନ, ଜୟ କିଷାନ। ଖାଇବାକେ ମୁଠେ, ପିନ୍ଧବାକେ ଖଣ୍ଡେ ଦେଇକରି ଆମ ଲାଗି ଦେଶ ଜଗୁଛନ୍, ସେମାନେ ହେଲେ ଜୟ ଯବାନ, ଜୟ କିଷାନ। ମେରା ଭାରତ ମହାନ, ମେରା ଭାରତ ମହାନ, ମେରା ଭାରତ ମହାନ। ଜୁହାର, ଜୟ କୋଶଲ, ବନ୍ଦେ ଉତ୍କଳ ଜନନୀ, ଜୟ ମା ସମଲେଇ।